ପାର୍ଟ 1ରେ ଆପଣମାନେ ଦେଖିଥିଲେ ଯେ ମୋର୍ ବର୍ଥଡେ ଦିନ ମୁଇଁ ସାର୍ଟିଫିକେଟ ଆନବା ଲାଗି କଲେଜକେ ଯାଇଥିସି। ସେ ସାଙ୍ଗେ ମନ୍ଦିର ବି ଦର୍ଶନ କରବା ଲାଗି ଯାଇଥିସି। ତାପରେ ଆଗେ କାଣା କାଣା ହେସି ଯେ କଣ୍ଟିନ୍ୟୁ କର। ତ ସନ୍ଧ୍ୟା ହେଲାକେ ଆମେ ବିରିୟାନୀ ବନାବାର ସବୁ ଆଇଟମ ମାନେ ନେବା ଲାଗି ପଲେଇ ଆଇସୁ ମାର୍କେଟକେ। ତାପରେ ଆମେ ପଲେଇ ଆଇସୁ ମହେଶ ଭାଇର ଦୁକାନ ଆଡେ। ମତେ ଦେଖଲାକେ ସେ ଲୋକ ବି ବର୍ଥଡେ ୱିଶ ମତେ ଜଣାସନ୍। ବିରିୟାନୀର ସବୁ ଆଇଟମ ମାନେ ନେଇ ସାରଲାକେ ତାପରେ ଆମେ ପଲେଇ ଆଇସୁ ଆମ୍ବେଦକର ଛକକେ ନାସ୍ତା ମାନେ ନେବା ଲାଗି। ତାପରେ କେକ୍ ନେବା ଲାଗି ପଲେଇ ଆଇସୁ ସନ୍ତୋଷ ବେକରୀ ସପକେ। ଫାଇନାଲି କେକ୍ ମାନେ ବି ସବୁ ଘିନି ସରାସୁ ଆର୍ ତାପରେ ଆସି ଯାଇସୁ ଆଇସି ସ୍ପାଇସିକେ ପନିର ମାନେ ନେବା ଲାଗି। ତାପରେ ଇନେ ମତେ ଅଜିତ ଦା ଭେଟସନ୍ ଆରୁ ସେ ଲୋକ ବି ମତେ ବର୍ଥଡେ ୱିଶ ଜଣାସନ୍। ତାପରେ ଯେନ୍ତା ଘର ପହଞ୍ଚିସୁ, ଦେଖସୁ ଯେ ଲେଟ୍ ହେଲାନେ ବୋଲି କରି ବିରିୟାନୀ ବନାବାର ସବୁ କାମ ମାନେ ଷ୍ଟାର୍ଟ କରିଦେସୁ। ଆର୍ ଗୋଟେ ଆଡେ ମୁଇଁ ଆର୍ ବୁଧିଆ ଅଙ୍କଲ କରି ଡେକୋରେସନ କରବାନେ ଲାଗି ପଡସୁ। ବାକି ଆମର ଛୁଆ ଗ୍ୟାଙ୍ଗ ମାନେ ଧୀରେ ଧୀରେ ନକଡାଉନ ହେବାର ଲାଗି ଯାଉଥିସି। ତାପରେ କେକ୍ ରେଡି କରିଦେସନ୍ ଆର୍ ସବୁ ଲୋକ ବି ଆସିଗଲାକେ ମୁଇଁ ବି ରେଡି ହେଇଯାଏସି ସେଲିବ୍ରେଟ କରବାର ଲାଗି। ବାକି ଇଟା କେନର ମୁକୁଟ ଗୁଟେ ମୋକେ ଆନି କରି ଦେଇଥିସନ୍ ଯେ ସବୁ ଲୋକ ଧୁମ ହସୁଥିସନ୍। ପହେଲା ତାପରେ ଆସି ଯାଇସନ୍ ମୋର୍ ମା ମୋର୍ ଆରତି କରବାର ଲାଗି। ତାପରେ ସବୁ ଲୋକ ଆସି ଯାଇସନ୍, ଘରର ବଡ ମାନେ ମତେ ବ୍ଲେସିଂସ୍ ଦେବାର ଲାଗି, ଯେନ୍ କି ମୋର୍ ଆଇ, ଦାଦା, ବାପା, କାକା ମାନେ। ତାପରେ ଆରତିଟା ସରଲାକେ ସେଲିବ୍ରେସନଟା ଆରମ୍ଭ ହେଇଯାଏସି। ତାପରେ କେକ୍ କଟ୍ କରସି ଆର୍ ଯେନ୍ତା ଏକା ମୋର୍ ଆଇକେ ଫାର୍ଷ୍ଟ ଖୁଆସି, ହେନ୍ତା ଏକା ମୋର୍ ମୁକୁଟ ନେ 200 ଟଙ୍କା ଗୁଟେ ରଖିଦେସି। ତାପରେ ମୋର୍ ଦାଦାକେ ବି କେକ୍ ଖୁଆସି। ତାପରେ ମୋର୍ ବାପା ଆର୍ ମୋର୍ ମାକେ ବି କେକ୍ ଖୁଏଇ ଦେସି। ତାପରେ ବୁଧିଆ ଅଙ୍କଲ ଆଇସନ୍, ମତେ ପହେଲା କେକ୍ ଖୁଆସନ୍, ଲଗେଇ କରି ଯାଉଥିସନ୍ ଯେ ମୁଇଁ ଡାକସି ଆର୍ ସେମାନକେ ବି କେକ୍ ଖୁଏଇ ଦେସି। ତାପରେ ଆମର ଯେତେ ଛୁଆ ଗ୍ୟାଙ୍ଗ ମାନେ ଥିଲେ ସେମାନକେ ବି କେକ୍ ଖୁଏଇ ଦେସି। ତାପରେ ଆମର ଗଣ୍ଟିଆ ବାବୁ ଆସଲାକେ ସେମାନକେ ବି କେକ୍ ଖୁଏଇ ଦେସି। ତାପରେ ଆମେ ପୂଜାକେ ଭିଡିଓ କଲ୍ କରସୁ ଆରୁ ଧୁମ ଚିଡଉଥିସୁ। କାଏଁ ଯେ କି ସେ ଟ୍ରେନିଂ କରବା ଲାଗି ଯାଇଥିସି, ସେଥିର୍ କାଜେ ଆଜି ଆମର ସାଙ୍ଗେ ନାଇଁ थे। ତାପରେ ମୁଇଁ ମୋର୍ ଛୋଟ କାକା ଆର୍ ଆମର ସୋନୁକେ କେକ୍ ଖୁଆସି ଆରୁ ତାପରେ ଲାଷ୍ଟକେ ଆମର ପୁନମ କେକ୍ ଖୁଆବାକେ ଆସଲାକେ ଫାଇନାଲି କେକ୍ କଟିଂ ସେଲିବ୍ରେସନଟା ସରଲାକେ ମୋର୍ ହାଲତ କିଛି ଏନ୍ତା ହେଇଯାଇଥିସି। ତାପରେ ଆମର ବିରିୟାନୀ ବି ବନିକରି ରେଡି ହେଇଯାଇଥିସି ବୋଇଲେ ସିଧା ଆକ୍ରମଣ କରି ବସୁ ବିରିୟାନୀ ଖାଇବାର ଲାଗି। ବ୍ଲଗ ଯଦି ପସନ୍ଦ ଲାଗଲା ବୋଇଲେ ଲାଇକ୍, ସେୟାର ଏଣ୍ଡ ଫଲୋ କରବା ନାଇଁ ଭୁଲବେ। ତ ମିଲମା ଆର୍ ଗୁଟେ ବ୍ଲଗନେ, ସେ ପର୍ଯ୍ୟନ୍ତ ବାଏ।